ନମସ୍କାର, ଜୟ ଜଗନ୍ନାଥ। ନୂତନ ବ୍ଲଗ୍ ତାକୁ ସ୍ୱାଗତ କରନ୍ତା ମୁଇଁ। ଦେଖିଲେ ମୁଇଁ ଆବଲା ହଁ ବାଲେଶ୍ୱର ପାସେ ପଦ୍ମାବତୀ ପାର୍କ ବୋଲି କୁହାଯାଏ, ସେଠି ପହଞ୍ଚିଗଲା ତାମନ୍। ତମକୁ ମୁଁ ଦେଖା ମାନେ ବହୁତ ସୁନ୍ଦର, ବହୁତ ମାନେ ଏଠି ବାଲେଶ୍ୱର ଡିଷ୍ଟ୍ରିକ୍ଟ ମାନେ ସବୁବେଳେ ଭଲ ପାର୍କ ବୋଲି କୁହାଯାଏ। ତ ମୁଁ ଦେଖା ଦୃଶ୍ୟ କଥା ଲାଇନେ ଯୋଡ଼ା ତାମନ୍। ମୁଇଁ ପେକ୍ କରା, ଆକ୍ଚୁଆଲି ମୁଇଁ ଭିତରେ ସାମାନ ବୋଲି ମୁଇଁ ଭିତରେ କରା ତାମନ୍। ତ ଦେଖା ଗେଟ୍ କେସନ୍ ହେଲା, ସାଇଡ୍ କେସନ୍ କଲା, ବହୁତ ସୁନ୍ଦର ଜାଗା ଏଟା କି ଲାଇଟ୍ ମାନେ ମୁଇଁ ପହଞ୍ଚିଗଲା ଏଖନ୍। 5:30ଟା ପହଞ୍ଚିଗଲା ହଁ। ମାନେ ଏଖନ୍ ସାଞ୍ଜ ବେଲା ସମୟ ଯେନ୍ତା କୁହାତେ, ମୁଇଁ ପହଞ୍ଚିଗଲା। ଦେଖା କେତେ ସୁନ୍ଦର ରାଇତେ ଭିଡ଼ିଓ କେସନ୍ ଭଲତା ଆପଣ। ତ ଲାଇନେ ଯୋଡ଼ା ତାମନ୍। ଦେଖେ ତାମନ୍ ହଉଛେ ଗେଟ୍ଟା ଦେଖଲା, ଗେଟ୍ ସୁନ୍ଦର, ଓଟା ହେଲେ କି ଘାର, ଗୋଟେ ଟିକେଟ୍ କଟା ହେଇକେ। ତାପରେ ଦେଖେ ଗାଡ଼ି ତାକୁ ବହୁତ ସୁନ୍ଦର ଛୁଆକେ ଖେଲା ଦିକେନ୍। ତ ବହୁତ ସୁନ୍ଦର କଲା ତାମନ୍ ଦେଖେ, ଲାଇଟ୍ ବହୁତ ସୁନ୍ଦର କଲା। ଏଖନ୍ ମୁଇଁ ଯାମ୍ ଭିତରେ କେ, ଲାଇଟ୍ ବହୁତ ସୁନ୍ଦର କଲା। ଦେଖା ତାମନ୍ ଲାଇଟ୍ ମାନ। ଆର୍ ଦେଖେ, ଏଟା ହେଲେ ଯାଇକେର୍, ଆର୍ ହାଉଟା ଯେନ୍ତା କି ଓଟା ହେଲେ ଆବେକେର୍। ତ ଦେଖା ତାମନ୍, ଓଟା ହେଲେ ପାସପୋର୍ଟ ଦୋକାନ ଦେଖା ଲାଷ୍ଟଟା। ତ ଏଠି ଷ୍ଟାଚୁ ଦେଖଲା ପରେ ମୋ ଦେଖାବନ୍ ଦେଖେ ବହୁତ ସୁନ୍ଦର ଷ୍ଟାଚୁ କଲା ହାତୀ ଏଟା। ତ ଆଗେ ହାତୀ ଦେଖାବନ୍, ହାତୀ ବହୁତ ସୁନ୍ଦର ଦେଖା କେନ୍, ହାତୀ ଦେଖା କେନ୍। ଦେଖ, ଦୁଇଟି ହାତୀ ବହୁତ ସୁନ୍ଦର କଲା ହାତୀ କେନ୍। ଠିକ୍ ହେ, ଏଖନ୍ ଯାପେ ଏହା ଭିତର ଦିକେ, ଭିତରେ ଗଲା ପରେ ସୁନ୍ଦର ଦେଖାବନ୍, ତାକୁ ଲାଇନେ ଯୋଡ଼ା ତାକୁ ମସ୍ତ ଦେଖାଲା ହେଲେ। ଏଥିକେ ଆକ୍ଚୁଆଲି ପଦ୍ମାବତୀ ପାର୍କ କହିଦେବା ଯେ, ଏଠି ପାଖରେ ବାଲେଶ୍ୱର ଲେକ୍, 3-4 କିଲୋମିଟର ଅତି ଦୂର ପାସେ। ଏଠି ବହୁତ ପଦ୍ମାବତୀ ବହୁତ ସୁନ୍ଦର, ବହୁତ ଲୋକ ଆବତେ ଦେଖାଲା। ଲାଇଟ୍ ମାନେ ବହୁତ ସୁନ୍ଦର, ତ ଦେଖାବନ୍ ଲାଇନ୍ ଯୋଡ଼ା ତାକୁ ଟିକେ ଦେଖୁନ୍। ଦେଖେ ରାଇତେ ସିନେରୀ କସନ୍ ଲାଗେ, ରାଇତେ ସିନ୍ ତ ବହୁତ ସୁନ୍ଦର ଲାଗେ, ଦେଖାବନ୍ ତ ବହୁତ ସୁନ୍ଦର। ଦେଖେ ରାଇତେ ସିନ୍ଟା କେସନ୍ ଲାଗେ କେ। ଆକ୍ଚୁଆଲି ମୁଁ ଦେଖାଲା ରାଇତେ ସିନ୍ଟା, ମୁଇଁ ଦେଖାବନ୍ ଏଟା ଷ୍ଟାଚୁ, ଆର୍ ହେନ୍ତେ ବହୁତ ସୁନ୍ଦର କଲା। ତ ଉପରେ ଘଣ୍ଟା ଫଣ୍ଟା ସବୁ ହାଇ, ବହୁତ ସୁନ୍ଦର। ତାକେ ଦେଖାବନ୍ ତାବ। ତ ରାଇଟ୍ ସାଇଡ୍ ବୋଧେ ଏନଗେଜମେଣ୍ଟ ଚଲା ହେଇକିନା କିନା, ତ ଭିଡ଼ିଓ ପୁରା ସୁଟ୍ କରା ହାତେ ଦେଖା ହେଇକେ। ଆଉ ଯେ ସୁଟ୍ ଛାଡ଼ ଉଗା ତ ଅକା କରେ, ଅକା କାମ କରେ, ମତ କାମ କରମ୍। ତ ସାଇଡ୍ ମା ଦେଖେ, କିନା କହବାନ୍, ଏ ସାଇଡ୍ ମାକେ ଛୁଆ ଖେଳନା ବହୁତ ସୁନ୍ଦର ରହେ, ଛୁଆ ଜିମ୍ କେ ରହେ, ଛୁଆ ଖେଲେ କେ ରହେ, ବହୁତ ସୁନ୍ଦର ରହେ। ଭିତରେ ଦେଖା ପଦ୍ମାବତୀ ପାର୍କ। ତୁ ସାମା ଯାବେ ହେ ଗେଟ୍ ଲେ ରାଇଟ୍ ସାଇଡ୍ ଦେଖେ ତ ହମେ ତ ଦେଖା ହୁଆଁ ତବ ଦେଖେ ଉଟାକ ପରେ ହମେ ଯାବ ଯେ କାହା, ସିମିଲପୁର କାହା ଆହେ, ତ ଉଠିନ ଦେଖା ହୁଆଁ ତବ ତ ଲାଇନେ ଜୁड़ ହେ। ଉଠିନ ଦେଖଲେ ସିନେ ତ ରାଇଟ୍ ମସ୍ତ ଲାଗେ। ଏଟା ଲାଗି ବାହିର ଗେଟ୍ ଏଟା ଲାଗି, ହଟାଇ ଆବେ, ଏଟା ସାମା ତମ ତ କହେଲବାନ, ହଟାଇ। ତ ଦେଖାଇ ଦେଖତା ବନ୍, କେସା ସିନେଟା ଦେଖାବନ୍, ମାନେ ରାଇତେ ସିନେଟା ବହୁତ ସୁନ୍ଦର ଲାଗେ। ଦେଖା, ଘୁରାଇ, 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 ଘୁରାଇ ଦେଖା ହତା ବନ୍ ଲାଇଟ୍ ମାନ। ମାନେ ଆକ୍ଚୁଆଲି ପଦ୍ମାବତୀ ପାର୍କ ଯେନ୍ତା କଲେ ରାଇତେ ବହୁତ ଫେମସ୍। ଇଟା ହେଲେ କାକର ବିହାଘର ଚଲା ହେଇକିନା କିନା ମୁଇଁ ଜାନୁ ନି। ତ କିଛି ଲୋକ ଏଠି ଭିଡ଼ିଓ ସୁଟ୍ କରେ ହେତେ, ଦେଖାବନ୍ ସୁଟ୍ ମାନ। ସିନେଟା ମସ୍ତ ଲାଗେ, ମତେ ଖାଲି ବାରମ୍ବାର ଘୁରା ଘୁରା ଦେଖେ ସାର୍। ଦେଖେଁ, ହେଟା ଏ ବାଟ ମାନେ ଗେଲେ ତୁକୁ ରାଇଟ୍ ସାଇଡ୍ ମାନେ ଗୁଟେ ସୁଇମିଂ ପୁଲ୍ ସବୁ ପୁଲ୍ ଆଗେ, ତ ଉଠି ଯାବ୍ ନା, ଓ ପହଞ୍ଚଲା ପରେ ମୋ ଭିଡ଼ିଓ ସୁଟ୍ ଦେଖା ଭନ୍ତା ଲାଇଟ୍, ହେ ବାଟ ମାନେ ସୁଇମିଂ ପୁଲ୍ ଆଏ। ଏକେ ରାଇଟ୍ ମାନ ତୁକୁ ଚାଲ ଏତିକି ଭଲ ଦେଖାଏ, ଓ ସାଇଡ୍ ମାନେ ବହୁତ ସୁନ୍ଦର ସିନେରୀ ଭଲ ଦେଖାଏ, ରାଇଟ୍ ମାନେ ଯାହା ତାଉନ୍, ତ ଲାଇନେ ଜୁड़ ତାଉନ୍। ଦେଖା, ଓହ ଭିତରେ ଗେଟ୍ ପଇସା ଲେତେ, ଗେଟ୍ ଏଣ୍ଟ୍ରି କଲେ ଭିତରେ ସବୁ କିଛି ସୁଇମିଂ ପୁଲ୍ ଆଇକେ, ୱାଟର ପ୍ରୁଫ୍ ଆଇକେ, ବହୁତ କିଛି ଭିତରେ ଆଇକେ। ଓଠିନ ଟିକେଟ୍ ପାଖାପାଖି ମୁଇଁ ଜାନୁ ନି, ତାପନ୍ ଭିତରେ ସବୁ କିଛି ଆଇକେ ତାପନ୍। ଓଠିନ କେ ମୁଇଁ ତ ଏଖନ୍ ରାଇତେ ସାମାନ କେ ଓଠିନ ମାନେ ରାଇତେ ଦିନେ ଯେହେତୁ ମୁଇଁ ସାମାନ ଦେଖା ପାତଲା ହନ୍, ରାଇତେ କିଛି ନାଇଁ ପାତିକ ସକା। ତାପରେ ଇ ସାଇଡ୍ ଦେଖା ପୁରା ଜାଗା ହେଇକେ ପୁରା ଖାଲି ଜାଗା, ଫୁଟବଲ ପୁରା ଜାଗା ଖାଲି ହେଇକେ ସବୁ କିଛି ଆଇକେ। ଓ ସାଇଡ୍ ଦେଖା ମତନ୍, ଏଖନ୍ ରାଇତେ ଜଣା ନି ପଡ଼େକେ। ତ ସାଇଡ୍ ଉଦିଲେ କାବଲେ ଦେଖାବ। ଏଖନ୍ ଦେଖେଁ ଇ ସାଇଡ୍ କାମ ଚଲଲା ହେଇକେ, ସବୁନେ କାମ ମାନେ କାମ ଚଲଲା ହେଇକେ, ଇ ସାଇଡ୍ କାମ ଚଲଲା ହେଇକେ, ସବୁନେ କାମ ଚଲଲା ହେଇକେ ଦେଖେ ସିନ୍। ଦେଖେ ତମ ସବୁନେ କାମ ଚଲଲା ହେଇକେ, ଏଖନ୍ ପଦ୍ମାବତୀ ପାର୍କ ଆଗକୁ ବହୁତ ଡେଭଲପମେଣ୍ଟ ହଉଛି ବୋଲି ଆଶା। ଦେଖେ, ତାପରେ ମୁଁ ଦେଖାବ ତାମାନେ ଏଖନ୍ ତାପରେ। ତ ଠିକ୍ ହେ, ସବୁ ଦିନ ଭିଡ଼ିଓ ଦେଖାଇ ସାରିଲୁ, ଫାର୍ଷ୍ଟ ଲାଷ୍ଟ ଦେଖାଇ ସାରିଲୁ ତାକେ, ପଦ୍ମାବତୀ ପାର୍କ କେ କେସନ୍ କାମ ଚଲଲା ହେଇ, କେସନ୍ ମାନେ ସାମନା ଗେଟ୍ଟା, କେସନ୍ ସୁଇମିଂ ପୁଲ୍, ତାପରେ ୱାଟର ପୁଲ୍ ସବୁନେ ଦେଖାଇ ସାରିଲୁ ତାକେ। ତ ଦେଖାଇ ସାରିଲୁ ତ କେଉନ୍ ପାର୍କଟା ତ ଭଲ ଲାଗলো ହନ୍। ଏଖନ୍ ତ ହୋଲିକେ ଦେଖେନ୍ 6:30ଟା ହୋଲି ପାଖାପାଖି ଏଖନ୍। ତଖନ୍ ଦେଖିଲେ 5ଟା କେତେ, 6:30ଟା ହୋଲି। ତ ଦେଖାଲ, ଯଦି ଫାର୍ଷ୍ଟ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖିବା ମୋଟିଭେଟ୍ ବିନ୍ଧାର ତ ସବସ୍କ୍ରାଇବ୍ ଆର୍ ବେଲ୍ ଦବାଲେ ନୂତନ ଦେଖିଲେ ପାବେ ତାଉନ୍। ତ ଫେସବୁକ୍ ଦେଖିବା ଯଦି ମୋକେ ଫଲୋ ଏବଂ ସେୟାର କରିବେ ତାବୁନ୍। ଦେଖ ହଁ, ରିଲ୍ ନୂତନ ନୂତନ ଦେଖିଲା ପାଇବେ ତାମୁ। ଦେଖ, ଜୟ ଜଗନ୍ନାଥ।